ନମସ୍କାର ଭାଇମାନେ। ଦେଖୁନ୍, ମୁଇଁ ଅଲରେଡ଼ି କହିଥିଲି, ଇ ଜୋକର ଯେନ୍ ଅଛେ, ଆମର ଆମେରିକାନ ପ୍ରେସିଡେଣ୍ଟ ଗୋଲ୍ଡ ଡିଗର ବୋଲିକରି ମୁଇଁ ଅଲରେଡ଼ି କହିଥିଲି। ଆଉ ଆଜି ହେଟା ସତ୍ ବାହାରିଲା, ଯେନ୍ତା କି ସିଇଓ ଅଛେ ଆମର ଆପଲର ଟିମ୍ କୁକ୍, ସେ ସତେ ଗୋଲ୍ଡର ଗିଫ୍ଟ ଗୁଟେ ଇ ଟ୍ରମ୍ପକେ ପ୍ରେଜେଣ୍ଟ କଲା, ଆଉ ସେ ଖୁସି ଖୁସି ନେଇ ବି ଗଲା। ଇଥିରୁ ଜଣା ପଡୁଛେ ଯେ ଇ ଜୋକର ଯେନ୍ ଅଛେ, ଇ ଟ୍ରମ୍ପ, ସେ ଗୁଟେ ଗୋଲ୍ଡ ଡିଗରଟେ। ଆଉ ଆମେରିକାନ୍ସ ଆଉ ଆମେରିକା ଉପରେ କିଛି ଇମ୍ପୋର୍ଟାନ୍ସ ନାଇଁନ। ତାର୍ ନିଜର ଯଦି ଗୋଲ୍ ମାନେ ସାଟିସ୍ଫାଏ ହଉଛେ ବେଲେ ସେ ସବୁଥିର୍ ଲାଗି ଓକେ। ଆଉ ଇଣ୍ଡିଆ ବି ଦେଖ ଭାଇମାନେ, ଟଙ୍କା 50-100 କୋଟି ଯଦି ତାକେ ଦରକାର ବେଲେ ଦେଇଦିଅ, ନା କି ଏତେ ସୁନା ଯଦି ଦରକାର ବେଲେ ଦେଇଦିଅ, ଆଉ ଏତେ ଟେରିଫ୍ ଫେରିଫ୍ କିଛି ନାଇଁ ଲଗେ। ଚାଲୁନ୍, ଆଜି ବହୁତ ଜିନିଷ୍ ଉପରେ ଡିସ୍କସ୍ କରବାର୍ ଅଛେ। ସମକର୍ନୁ ପହେଲା, ଇ ଟେରିଫ୍ସ ମାନକର୍ ଲାଗି ଆମେରିକାର ଡିଫେନ୍ସ ସିଷ୍ଟମ, ଡିଫେନ୍ସ ଫର୍ମସ୍ ଯେନ୍ ଅଛନ୍, ଲସ୍ରେ ଯାଉଛନ୍। ତାରପରେ ଆମେରିକାରେ ଇନଫ୍ଲେସନ୍ ପୁରା ହାଇଏଷ୍ଟ ରେଟ୍ରେ ଅଛେ। ତାରପରେ ଆମର୍ ଇଣ୍ଡିଆନ୍ ଏକ୍ସପୋର୍ଟର୍ସର ବହୁତ ଖରାପ ହାଲତ ହେଇଯାଇଛେ ଇ ଟେରିଫ୍ସ ଲାଗି। ତାରପରେ ସୁନା ଯେନ୍ ଅଛେ, ଯଦି ସୁନା କାହାକେ ଘିନବାର୍ ଅଛେ ବେଲେ, ଇଟା ଗୁଟେ ରାଇଟ୍ ଟାଇମ୍ ହେଇପାରେ ସୁନା ଘିନବାର୍ ଲାଗି, ସୁନାର ରେଟ୍ ବଢ଼ବାର୍କେ ଯାଉଛେ। ତାରପରେ ରାଇଜ୍ ଅଫ୍ ବ୍ରିକ୍ସ, ଇ ଚାର୍ ପାଞ୍ଚଟା ପଏଣ୍ଟ ଯେନ୍ ଅଛେ, ଇତାର ଉପରେ ଆମେ କ୍ଲିୟରଲି ଇ ଭିଡ଼ିଓରେ କଥା ଲାଗମା। ସମକର୍ନୁ ପହେଲା, ଡିଫେନ୍ସ ଫର୍ମସ୍ ଯେନ୍ ଅଛେ, କାଁ ହେଲା ଯେ ଏଫେକ୍ଟ ହଉଛେ? ଦେଖ, ଆମେରିକାର ଏଲାଇସ୍, ମାନେ ଆମେରିକାର ସାଙ୍ଗ ଯେତେ ଯେତେ ବି ଅଛନ୍, ଯେନ୍ ଯେନ୍ ଦେଶ, ସେ ସଭେ ଇ ଡିଫେନ୍ସ ଡିଲ୍ ନୁ ପଛକେ ଘୁଚୁଛନ୍। ଯେନ୍ତା କି ସ୍ପେନ୍ ଗୁଟେ ଏନ୍ତା କଣ୍ଟ୍ରି ଏ, ଯେ କି ଆମେରିକାନୁ ହିଁ ଡିଫେନ୍ସ ଇକ୍ୱିପମେଣ୍ଟ ମାନେ ଆନୁଥିଲା। ସେ ଇ F-35 fighter ଜେଟ୍ସକେ କ୍ୟାନସେଲ୍ କରିଦେଲା, ନାଇଁ ଘିନଲା। ତାରପରେ ସୁଇସ୍ ତ ଆରାଉଣ୍ଡ 9 ବିଲିୟନ ଡଲାର୍ସର ଡିଲ୍କେ, ଇ F-35 ଘିନବାରର ଡିଲ୍କେ କ୍ୟାନସେଲ୍ କରିଦେଇଛେ। ତାରପରେ କେନାଡା, ଆମେ ସଭେ ଜାନୁଛୁଁ କେନାଡା ଆଉ ୟୁଏସଏ ଭଲ୍ ସାଙ୍ଗ ଅନ୍ ବୋଲିକରି, ବାକି କେନାଡା ବି ଆରାଉଣ୍ଡ 14 ବିଲିୟନ ଡଲାର୍ସର ଡିଫେନ୍ସ ଡିଲ୍କେ କ୍ୟାନସେଲ୍ କରିଦେଲା। ଆଉ ଆମର ଇଣ୍ଡିଆ ବି ସବୁ ଇ American and Indian defence deals ଯେନ୍ଟା ଅଛେ, ସବୁକେ ପଜ୍ କରିଛେ, କ୍ୟାନସେଲ୍ ନାଇଁ କରିଦେଇ, ବଟ୍ ପଜ୍ କରିଛେ। ସୋ କ୍ଲିୟରଲି ଆମେରିକାର ଡିଫେନ୍ସ ଫର୍ମସ୍ ଯେନ୍ ଅଛନ୍, ଏଫେକ୍ଟ ହଉଛନ୍। ତାରପରେ ଇ ଯେନ୍ ଟେରିଫ୍ସ ପକେଇଛେ ଜୋକର, ଇଥିର୍ ଲାଗି ଆମେରିକାକେ ତ ହିଟ୍ ନେବାର୍କେ ହିଁ ପଡ଼ବା। କାରଣ ଦେଖ, ଏକ୍ସପୋର୍ଟର ଇ ପ୍ରାଇସ୍କେ ପେ ନାଇଁ କରେ, ପଇସା କିଏ ଦେସି? ଯେନ୍ କନଜ୍ୟୁମର ଅଛନ୍, ଯେନ୍ ଇମ୍ପୋର୍ଟର ଅଛନ୍, ସେମାନେ ପଇସା ଦେସନ୍। ଆଉ କାଲି ହିଁ ତାର୍ ଟ୍ରୁଥ୍ ସୋସିଆଲରେ ଆନାଉନ୍ସ କଲା ଯେ ବିଲିୟନ୍ସ ଅଫ୍ ଡଲାର୍ସ ଆମେରିକାନ ଗଭର୍ନମେଣ୍ଟକେ ଆସୁଛେ ଇ ଟେରିଫ୍ସ ଲାଗି ବୋଲିକରି କହେଲା। ଇ ବିଲିୟନ ଡଲାର କେନୁ ଆସୁଛେ? ଇ ସବୁ ତୁମର ହିଁ କନଜ୍ୟୁମର ନୁ ଆସୁଛେ ତ। ଯେନ୍ତା କି ଧରିଦିଅ ଗୁଟେ ସାର୍ଟଟେ 100 ଡଲାର ଯଦି ଅଛେ, ଇଣ୍ଡିଆ ବନାଲା 100 ଡଲାରରେ, ଏକ୍ସପୋର୍ଟ କଲା, ତୁମେ ହେନୁ ଟ୍ୟାକ୍ସ ଲଗାଲ 50%, ବେଲେ କେତେ ହେଇଗଲା? 150 ଡଲାରର ହେଲା କି ନାଇଁ? ଯେନ୍ ଜିନିଷ୍ 100 ଡଲାରରେ ମିଲୁଥିଲା, ସେ ଜିନିଷ୍ ତୁମେ 150 ଡଲାର କରିଦେଲ, ବେଲେ ସେ 50 ଡଲାର କିଏ ଦେବା? ଇଣ୍ଡିଆ ଥୋଡ଼ି ଦେବା, ଇଣ୍ଡିଆନ୍ ଏକ୍ସପୋର୍ଟର ଥୋଡ଼ି ଦେବା। ତୁମର ହିଁ କନଜ୍ୟୁମର ତ ସେଟାକେ ଘିନବା, ସେ ହିଁ ତ ପଇସା ଦେବା। ଆଉ ଅଲ୍ଟିମେଟଲି ଏନ୍ତା ପ୍ରତ୍ୟେକ ଜିନିଷ୍ରେ ହଉଛେ, ସେ ଖାଇବାର୍ ନୁ ନେଇକିନା ସବୁ ଜିନିଷ୍ରେ। ବେଲେ ଅଟୋମେଟିକଲି ଆମେରିକାନ୍ସ ପାଖେ ଯେନ୍ ସେଭିଂ ଥିଲା, ସେଟା ସବୁ କମିଯିବା, ଆଉ ଯାହାର ସେଭିଂ ନାଇଁ ଥାଇ, ସେ କ୍ରେଡ଼ିଟ୍ ନେବା। ଆମେରିକାନ୍ସ ପାଖେ ଯାହା ପଇସା ଅଛେ, ସେଟା ଧୀରେ ଧୀରେ ସରତେ ଲାଗ୍ବା। ଆଉ ଏଇଟା ଡେଫିନେଟଲି ଗୁଟେ ହିଟ୍ ଏ ଇକୋନୋମି ଉପରେ। ଆଜି ନା ତ କାଲି ଡେଫିନେଟଲି ଆମେରିକା ରିସେସନ୍କେ ଯିବା। ଆଉ ରିପୋର୍ଟସ୍ ହିସାବେ ଆମେରିକାନ ଅଟୋମୋବାଇଲ୍ ଇଣ୍ଡଷ୍ଟ୍ରି ଯେନ୍ ଅଛେ, ସେଟା 12 ବିଲିୟନ ଡଲାରର ଏଫେକ୍ଟ ହେବା, ପାଖାପାଖି 12 ବିଲିୟନ ଡଲାର ଏଫେକ୍ଟ ହେବା, କି ଆମେରିକାନ କନଜ୍ୟୁମର୍ସ ହିଁ ପେ କରବେ। ତାରପରେ ଆଉ ଗୁଟେ ଇଣ୍ଟରେଷ୍ଟିଂ ଜିନିଷ୍ ଦେଖୁନ୍ ଭାଇମାନେ, ଆମେରିକାର ଯେନ୍ ଷ୍ଟୁଡେଣ୍ଟସ୍ ଆଏସନ୍ ଆମେରିକା ଭିତରକେ ପଢ଼ବାର୍ ଲାଗି, ସେଥିରେ 40% ଡ୍ରପ୍ ଦିଶୁଛେ। ମାନେ ଫରେନ୍ ଷ୍ଟୁଡେଣ୍ଟ ଯେନ୍ ପଢ଼ି ଆଏସନ୍, 40% ଡ୍ରପ୍ ହେଇଗଲା, ଯେନ୍ଟା କି ଡାଇରେକ୍ଟଲି ଆରାଉଣ୍ଡ 2 ବିଲିୟନ ଡଲାର୍ସର ୱର୍ଥ ହେ। ମାନେ ଆମେରିକାନ ୟୁନିଭର୍ସିଟିଜ୍ ଆଉ ଟ୍ୟୁସନ୍ ଫର୍ମସ୍ ଯେନ୍ ଅଛନ୍, ସେମାନେ ଆରାଉଣ୍ଡ 2 ବିଲିୟନ ଡଲାର୍ସର ଏଫେକ୍ଟ ହେବା, ଡାଇରେକ୍ଟ ହିଟ୍। ଆଉ ଇନଡାଇରେକ୍ଟ ଯେନ୍ ଇକୋନୋମି ଥିସି, ଯେନ୍ଟା କି ଇ ଛୁଆମାନେ ଗଲେ ସେନୁ ଆଉ ବି ତ ଖର୍ଚ୍ଚା କରବେ, ରହେବାର୍ ଲାଗି ଖର୍ଚ୍ଚା କରବେ, ଖାଇବାର୍ ଲାଗି କରବେ, ଏଣ୍ଟରଟେନମେଣ୍ଟ ଲାଗି କରବେ, ବହି ଘିନବେ, ଇ ସବୁ ଜିନିଷ୍ ଲାଗି ଆଉ 2 ବିଲିୟନ, 3 ବିଲିୟନ ଧର, ମାନେ ଆରାଉଣ୍ଡ 4 ଟୁ 5 ବିଲିୟନ। ଇ ଟୋଟାଲ ଯେନ୍ ଷ୍ଟୁଡେଣ୍ଟସ୍, ଫରେନ୍ ଷ୍ଟୁଡେଣ୍ଟ ଯେନ୍ ଯିବାର କମିଗଲା, ସେଥିର୍ଲାଗି ଆରାଉଣ୍ଡ 4 ଟୁ 5 ବିଲିୟନର ହିଟ୍ ସହେବା ଆମେରିକାନ ଇକୋନୋମି। ବାକି ଇ ସବୁଥିରେ ବି ଇ ଜୋକରକେ କିଛି ଏଫେକ୍ଟ ନାଇଁ ହୁଏ, କାରଣ ତାକେ ଖାଲି ନୋବେଲ ପିସ୍ ପ୍ରାଇଜ୍ ହିଁ ଦରକାର। ଆମେରିକା ଆଉ ଆମେରିକାନ୍ସ ଯେନ୍ତା ଗଲେ ବି ତାକେ କିଛି ଫରକ ନାଇଁ ପଡ଼େ। ତାରପରେ ଦେଖୁନ୍ ଭାଇମାନେ, ଇ ଟ୍ରେଡ୍ ୱାର୍ ଲାଗି, ଇ ଟ୍ୟାରିଫ୍ସ ୱାର୍ ଲାଗି ଆମର ଇଣ୍ଡିଆନ୍ ଏକ୍ସପୋର୍ଟର୍ସ ବହୁତ ସଫର କରୁଛନ୍। ଏସ୍ପେଶାଲି ଇ ଟେକ୍ସଟାଇଲ୍ ଆଣ୍ଡ ଗାର୍ମେଣ୍ଟସରେ ଯେନ୍ ଯେନ୍ ଅଛନ୍, ସେମାନେ ବହୁତ ଏଫେକ୍ଟ ହଉଛନ୍। କାରଣ ହଉଛେ ଇଣ୍ଡିଆର ଯେନ୍ 50% ଅଫ୍ ଟୋଟାଲ ଏକ୍ସପୋର୍ଟସ୍ ଯେନ୍ ଅଛେ, ଏସ୍ପେଶାଲି ଆମର ଇ ଯେନ୍ ଟେକ୍ସଟାଇଲ୍ ଆଉ ଗାର୍ମେଣ୍ଟସ୍ ଅଛନ୍, ହେଥିରେ 50% ଆମେ ଆମେରିକାକେ ହିଁ ବିକସୁଁ। ବେଲେ ବହୁତ ବଡ଼ ରଫ୍ ଫେଜ୍ରେ ଯାଉଛନ୍ ଆମର ଏକ୍ସପୋର୍ଟର୍ସ ମାନେ, ଯେନ୍ଥିର୍ ଲାଗି ଭାରତ ସରକାର ବି ଆରାଉଣ୍ଡ 20,000 କ୍ରୋର୍ସର ଫଣ୍ଡ ଆଲୋକେଟ୍ କରିଛେ ଇମାନଙ୍କର ଲାଗି। ଆଉ ଗୁଟେ ଜିନିଷ୍, ଏଇ ଯେନ୍ ଆମାଜନ୍ ଆଉ ଫ୍ଲିପକାର୍ଟ ନାଇନ କେଁ, ଇମାନେ ଏକ୍ସପୋର୍ଟ ଲାଗି ଯାହା ଅର୍ଡ଼ର ମାନେ ଦଉଥିଲେ, ସେଟା ସବୁ ବନ୍ଦ କରିଦେଲେ ଫର୍ the time being. ଯେନ୍ଥିର୍ ଲାଗି ଆମର ଏକ୍ସପୋର୍ଟର ମାନେ ବି ଅଲଗା ଅଲଗା ଦେଶମାନଙ୍କୁ ମ୍ୟାନୁଫ୍ୟାକ୍ଚରିଂ ସେଟଅପ୍ ରଖବାର୍ ଲାଗି ଭାବୁଛନ୍, ଯେନ୍ତା କି ଭିଏତନାମ ହେଲା, ଇଣ୍ଡୋନେସିଆ ହେଲା, ନେପାଳ ହେଲା, ବାଂଲାଦେଶ ହେଲା, ଏନ୍ତା ବାହାରର ଦେଶମାନଙ୍କୁ ବି ତାଙ୍କର ଫ୍ୟାକ୍ଟ୍ରି ରଖବାର୍ ଲାଗି ଭାବୁଛନ୍। ଆଉ ଆଏଲା ଯଦି ଆମେ ଗୋଲ୍ଡ ବିଷୟରେ କଥା ଲାଗ୍ମା, ଯେହେତୁ ଇ ଗ୍ଲୋବାଲି ଟେନସନ୍ସ ମାନେ ଅଛେ, ଗୋଲ୍ଡର ପ୍ରାଇସ୍ ବଢ଼ବା ବୋଲିକରି ଭାବୁଛନ୍। ଯଦି ଆପଣ ମାନେ ଗୋଲ୍ଡରେ ଇନଭେଷ୍ଟ କରବାର୍ ଲାଗି ଚାହୁଁଛନ୍, this is the right time. ତାରପରେ BRICS, the rise of BRICS. ଦେଖୁନ୍ ଭାଇମାନେ, ବ୍ରିକ୍ସ ବେଲେ Brazil, Russia, India, China and South Africa majorly. UAE, Dubai, ଇଟା ମାନେ ବି ବ୍ରିକ୍ସରେ ଜଏନ୍ କରିଛନ୍। ବାକି ହେତେ ଷ୍ଟ୍ରଙ୍ଗଲି ପରଫର୍ମ ନାଇଁ କରୁଥେ। ଯେନ୍ ଇ ଟ୍ୟାରିଫ୍ ୱାର୍ ଯେନ୍ ଷ୍ଟାର୍ଟ ହେଲା, ବ୍ରାଜିଲ ଆଉ ଇଣ୍ଡିଆ ଉପରେ 50% ଲଗାଲେ, ଚାଇନା ଉପରେ 30, ଆଉ ରଷିଆକେ ତ ଫରକ ହିଁ ନାଇଁ ପଡ଼େ, ସେ ତ ଆମେରିକାକେ ଉଠେଇ କରି ଫେକି ଦେବାର୍ ଲୋକ୍ ଏ, ହେତେ ମିଲିଟାରୀ ମାଇଟ୍ ଅଛେ ରଷିଆ ପାଖେ। ଆଉ ଇ ସଭେ ମିଶିକରି ଇ ଆମେରିକାନ୍ ଡମିନାନ୍ସ ଆଉ ଇ ଡଲାରର ଡମିନାନ୍ସକେ ଖତମ୍ କରବାର୍ ଲାଗି ମାନେ ଇହାଦେ ବାହାରୁଛନ୍। ଯେନ୍ତା କି ଆପଣ ଦେଖିପାରବେ, ମୋଦି ଚାଇନା ଯାଉଛନ୍, ତାରପରେ ଆମର ଜୟଶଙ୍କର ଆଉ ଅଜିତ ଡୋଭାଲ ଯେନ୍ ଅଛନ୍, ସେମାନେ ମସ୍କୋରେ ଅଛନ୍, ରଷିଆ। ଆଉ ଏକ୍ସପେକ୍ଟେଡ୍ ପୁଟିନ ବି ଇ ବରଷର ଏଣ୍ଡିଂ ଡିସେମ୍ବର ଆଡ଼କେ ଇଣ୍ଡିଆ ଆସବାର୍ ଆଶା ଅଛେ। ବେଲେ ଜିନିଷ୍ ମାନେ ଟିକେ ମୋବିଲାଇଜ୍ ହଉଛେ, ଆଉ ଡେଫିନେଟଲି ଗୁଟେ ଷ୍ଟ୍ରଙ୍ଗ ଅଲ୍ଟରନେଟିଭ୍ ହିସାବେ ବ୍ରିକ୍ସଟା ଆସବା, ଆଉ ଇ ଯେନ୍ ଡଲାର ଆଉ ଆମେରିକାର ଡମିନାନ୍ସ ଅଛେ, ସେଟାକେ ଖତମ୍ କରବା। ଆଉ ଇ ପଏଣ୍ଟ ତକ୍, ଯଦି ଭିଡ଼ିଓର ଇ ପଏଣ୍ଟ ତକ୍ ଆପଣମାନେ ଅଛନ୍ ବେଲେ ଆପଣଙ୍କୁ ପସନ୍ଦ ଲାଗୁଛେ ବୋଲିକରି ଆଶା କରୁଛେଁ। ଆଉ ଯଦି ଭଲ୍ ଲାଗୁଛେ, please do like, share and subscribe.